ଗାଡ଼ି ମାନେ ଅନେକ ଆସଲାନା ମାର୍କେଟରେ, ଆପଣଙ୍କର ବହୁତ ଭେରାଇଟିର କମ୍ପାନୀର ଗାଡ଼ି ମାନେ ଛାଡ଼ି କରି ଦଉଛେ ମାର୍କେଟରେ, କିନ୍ତୁ ଗାଡ଼ିର ମେନ୍ ପ୍ରୋବ୍ଲେମ ରହୁଛେ ଲାଇଟିଂଟା, ଯେନ୍ଟା କି ପ୍ରପର ୱେରେ ରୋଡ ଉପରେ ନାଇଁ ପଡ଼ବାର ବୋଲିକରି ବହୁତ ଲୋକକେ ପ୍ରୋବ୍ଲେମ ହଉଛେ। ଖାସ କରି କରି ବର୍ଷା ଦିନେ ଆପଣଙ୍କର ଇ ପ୍ରୋବ୍ଲେମଟା ବହୁତ ଦେଖବେ, କାଏଁ ଯେ କି ଗାଡ଼ିରେ ଏନ୍ତା ସିଷ୍ଟମ ଦେଇଛେ ଯେ ଆପଣଙ୍କର ଗାଡ଼ିର ସେ ଲାଇଟଟା ସାମନା ବାଲା ଗାଡ଼ି ଆସୁଥିଲେ ଆପଣକେ ଭିଜିବୁଲ ନାଇଁ ହୁଏ ରୋଡଟା, ଆର୍ ବ୍ଲାକ୍ ଥିସି ରୋଡ, ଆପଣ କେବେ ବି ଜାଣି ନାଇଁ ପାରନ୍। ହେଥିର୍ ଲାଗି ଆମେ ଯେନ୍ ଗାଡ଼ିରେ ଦେଖୁଛନ୍ ପ୍ରୋଜେକ୍ଟର ଲାଇଟଟା ଲଗେଇଛୁଁ, ଇ ପ୍ରୋଜେକ୍ଟର ଲାଇଟ ଦ୍ୱାରା ରୋଡଟା ବହୁତ କ୍ଲିୟର ଦେଖାଯାଉଛେ। ଆପଣକେ ଇ ଭିଡିଓରେ ମୁଇଁ ଦେଖଉଛେଁ, ସେ କ୍ଲିୟର ଆସୁଛେ, ମାନେ ରୋଡଟା ଆପଣଙ୍କର ମିନିମମ୍ 500 ମିଟର ତକ୍ ଭିଜିବୁଲ ହେବା। ତାର ସଙ୍ଗେ ସଙ୍ଗେ ଇଥିରେ ଆମେ ଲେମିନେସନ ଗୁଟେ ଦେଇଛୁଁ, ଯେନ୍ଟା କି ଆପଣଙ୍କର ମଇଲା ହେଲେ ସେଟା ଇଜିଲି ଭ୍ୟାକ୍ୟୁମ ହେଇପାରସି। ଏସି ଲେମିନେସନ ଆର୍ ମ୍ୟାଟ୍ ଗୁଟେ ଦିଆ ହେଇଛେ। ଇଟା ହେଲା ମାନେ ଆମର ଲାଇଟ ଆରୁ ଏସେସରିଜର ଯେନ୍ କାମ ମାନେ ହଉଛେ, ଇଟା ଆମର ସମଲେଶ୍ୱରୀ ଆଲାଇନମେଣ୍ଟରେ ହଉଛେ। ଖାସ କରି କରି ମୁଇଁ ଭିଡିଓ ଦେଖାବାର କାରଣ ହେଲା ଇ ଲାଇଟ କାଜେ, ଯେହେତୁ ଇଟା ପ୍ରୋଜେକ୍ଟର ଲାଇଟ ଏ, ଆପଣ ସବୁବେଲେ ଭଲ୍ ଲାଇଟ ଲଗାବାକେ ଚେଷ୍ଟା କରନ୍, ଆର୍ ଯଦି ଲଗାବାକେ ଚାହୁଁଛନ୍ ଆମକେ ଯୋଗାଯୋଗ କରନ୍, ତଲେ ଦିଆ ହେଇଥିସି ନମ୍ବର। ଆର୍ ଆମର ଲୋକେସନଟା ହେଲା ରାଜାଖରିଆର, ଇଟା ନିୟର ଆମ୍ବେଦକର ଚୌକ, ଦୁକାନ ନାଁଟା ହେଲା ମା ସମଲେଶ୍ୱରୀ ଆଲାଇନମେଣ୍ଟ, ଖରିଆର। ଧନ୍ୟବାଦ।